ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଏଜ୍ ର ଭିଡିଓ କିନି ମୁଇଁ ଷ୍ଟାର୍ଟ କରୁଛେଁ ଆମର୍ ବ୍ରେକଫାଷ୍ଟରୁ। ଆଏଜ୍ କିନି ମୁଇଁ ମୁଙ୍ଗ ଗଜା ସାଙ୍ଗେ କିନି ମଟର ଚନା, ନାଇଁ ନାଇଁ, ନାକ ଚନା ଗଜା ଖାଇଥିଲି। ଆର୍ ସେଥି ଫେର୍ ପିଆଜ୍ ଆର୍ ମୂଲା ଟିକେ, ଟମାଟର ଟିକେ କାଟି କରି ପକେଇଥିଲି। ସେଥି ଫେର୍ କଲା ନୁନ୍ ଟିକେ ଛିଡ଼କାବ କରିକିରି ଗରମ ପାଏନ୍ ସାଙ୍ଗେ ଖାଇଥିଲି। ବ୍ରେକଫାଷ୍ଟରେ ଯାହା ଖାଇଲେ କାଏଁ କରବ, ଆଗକେ ଆଗକେ ବଢ଼ତେଲ୍ ଯିବା ଦିନ୍ ଆର୍ ମୋର୍ ଖାଇବାଟା କମ୍ ନାଇଁ ହୁଏ କେତେବେଲେ ଫିର୍। ତ ଇନ ପହେଲା ମୁଇଁ ଯେତେବେଲେ ଖାଉଥିଲି ଆର୍ ତାର୍ ସାଙ୍ଗେ ଗରମ ପାଏନ୍ଟା ପିଉଥିଲି, ମତେ କିନି ମୋର୍ ବଡ଼୍ ମା କହେଲେ, ମାନେ ବଡ଼୍ ମା ବେଲେ ମୋର୍ ସାନ୍ ଶାଶୁ, ତ ସେମାନେ କହେଲେ କି ତୁଇ ଯେନ୍ ଗରମ ପାଏନ୍ ସାଙ୍ଗେ ଯେନ୍ କଚା କଚା ଯେନ୍ ନାକ୍ ଚନା ଆରୁ ଇଟା ଖାଉଛୁ, ଯେନ୍ କଚା ଦ୍ରବ୍ୟ ଖାଉଛୁ, ଯେତେବେଲେ ତୋର୍ ପେଟ୍ ଗଡ଼ମଡ଼ ହେବା ଆର୍ ପେଟ୍ ଚିଉଁଛେ, ପେଟ୍ ଚିଉଁଛେ ବୋଲିକରି ବୁଲୁଥିବୁ, ହେତେବେଲେ ଯାଇକରି ସୋର୍ ପାଏବୁ। ତ ମୁଇଁ ହସିକରି କହେଲି, ଇଟା ଖାଇଲେ ପରେ ପେଟ୍ କମ୍ ହେସି, ହେଥିର୍ ଲାଗି ଖାଉଛେଁ ବୋଲିକରି। ତ ସେ କହେଲେ, ହଁ, ହଁ, ଖା, ଯେତେବେଲେ ଖାଏବୁ ସେତେବେଲେ ଜନା ପଡ଼ବା ବୋଲିକରି। ତ ଆଜିର୍ ଭିଡିଓଟା ଚାଲ ଇଠାନୁ ଆମେ ଷ୍ଟାର୍ଟ କର୍ମା। ଯଦି ଆପଣମାନଙ୍କୁ ଆମର୍ ଭିଡିଓଟା ଭଲ୍ ଲାଗ୍ସି ତ ଲାଇକ୍, ସେୟାର ସାଙ୍ଗେ ସବସ୍କ୍ରାଇବ୍ ବି କରିଦେଇଥିବେ, ଏନ୍ତା ହିଁ ଆମର୍ ଛୋଟିଆ ମୋଟିଆ ଚଟର ପଟର ବାଲା ଭିଡିଓ ଯଦି ଦେଖବାର୍ ଲାଗି ପସନ୍ଦ କରସନ୍ ବେଲେ। ଏ ମା, ଇ ଟାଇଟେଲ୍ ଗୁଟେ ତ ବନେଇ ହେଇଗଲା କେଁ ଯେ, ଆଏଜ୍ରୁ ମୁଇଁ ହେନ୍ତା କହେମି। ତ ଚାଲ ଫିର୍ ଷ୍ଟାର୍ଟ କର୍ମା। ତ ମତେ କିନି ବହୁତ ସାରା କମେଣ୍ଟ ଆସିଥିଲା। ଆକ୍ଚୁଆଲି ମୁଇଁ ଯେତେବେଲେ କିନି ମୋର୍ ଝିଆରୀର ଘରତି କାଣା ଗୁଟେ ବେବି ହେଇଛେ ବୋଲିକରି କମେଣ୍ଟ କରି କରି, ମାନେ ମୁଇଁ ଭିଡିଓରେ ଯେନ୍ କହିଥିଲି, ତ ମତେ କିନି ଗୁଟେ କମେଣ୍ଟ ଆସିଥିଲା, "ଦିଦି, ତମେ ପିଠା ଖୁଏଇ ନାଇଁ ଯାଇ କେଁ ସେ?" ବୋଲିକରି। ତ ପିଠା ଖୁଏଇ ଯିମା ବୋଲିକରି ମୋର୍ ଭିତରେ ବି ମନ୍ଟେ ଥିଲା, କାରଣ ଆମର୍ ଗୁଟେ ମେମୋରି ବନି ଯାଇଥିତା। ହେନ୍ତା ତ ଦେଖ, ଭିଡିଓରୁ ଲାଖ୍ ଲାଖ୍ ଟଙ୍କା ମୁଇଁ ନାଇଁ କମାବାର୍ ଯେ ଛୋଟିଆ ଗୁଟେ ଭିଡିଓ ପୋଷ୍ଟ କରି କରି ପଇସା କମାବାର୍ ଲାଗି ବୋଲିକରି ଭିଡିଓ କରମି। ଲେକିନ୍ ଗୁଟେ ଇଚ୍ଛା ଥିଲା ମନ୍ ଭିତରେ, ଗୁଟେ ମେମୋରି ବନବା, ଗୁଟେ ନୂଆ କିଛି ଟ୍ରାଏ କର୍ମା, ନୂଆ କିଛି ଆମର୍ ଘରେ ବନବା। କାରଣ ଆମର୍ ଘରେ କିନି ପହେଲା ଜିନିଷ୍ଟା ହଉଛେ, ଯଦି କେନ୍ ଜିନିଷ୍ଟା ହେସି ବେଲେ ସେଟା ଆମର୍ ଘରୁ ହିଁ ଆରମ୍ଭ ହେସି। ତ ମୁଇଁ ଭାବୁଥିଲି ଆମର୍ ଘରୁ ହିଁ ଆରମ୍ଭ କର୍ମା। ତ ଆମର୍ ଆଖେ ପାଖେ ତ ମେହେର୍ ଲୋକ୍ ମାନେ ଅଛନ୍, ବାକି କେଁ କେଁ କାଷ୍ଟ ମାନେ ଅଛନ୍, ସେମାନେ ପିଠା ଖୁଆ କରୁଥିବେ, ଲେକିନ୍ ଆମର୍ ଘରେ କିନି ପିଠା ଖୁଆ ନାଇଁ ହେବାର୍। ଇନ ବି ନାଇଁ ହେବାର୍, ହେନ ବି ନାଇଁ ହେବାର୍, କେନ ବି ନାଇଁ ହେବାର୍। ହେଥିର୍ ଲାଗି କିନି ଆମେ ପିଠା ଖୁଆଇ ନାଇଁ ଗଲୁ। ତ ମନ୍ ତ ଥିଲା ପିଠା ଖୁଆଇ ଯିବାର୍ ଲାଗି, ଲେକିନ୍ କାଏଁ କର୍ମା କହ? ପିଠା ଖୁଆ ମନ୍ କଲେ ହେବା କେଁ? ତାକର୍ ଘରେ ହଁ କଲେ ବି ତ ହେବା। ତ ଆମେ ତ ହଁ କରିଥିଲୁ, ନନୀ ମୁଇଁ ତ କଥା ହେଇଥିଲୁ, ଲେକିନ୍ ତାକର୍ ମା ବେଲେ ଯେ କିନି ନାଇଁ ନାଇଁ, ଆମେ ହେ ସବୁ ଜିନିଷ୍ ନାଇଁ କରୁଁ, ନୂଆ ଜିନିଷ୍ କିଛି କରବାର୍ ଲାଗି ହେଲେ ବହୁତ ସାରା ଖର୍ଚ୍ଚା କରବାର୍ ଲାଗି ପଡ଼୍ସି ବୋଲିକରି। ତ ଚାଲ ଫେର୍ ଠିକ୍ ଅଛେ ବୋଲିକରି ଆମେ ବି କହେଲୁ। ତ ପିଠା ଖୁଆଇ ଯଦି ଯାଇଥିତୁ ବେଲେ କିନି ବହୁତ ବଢ଼ିଆ ହେଇଥିତା। ଆମର୍ ଇନେ କିନି ବହୁତ ସାରା ଜିନିଷ୍, ବହୁତ କିଛି ଜିନିଷ୍ ଡିଫରେଣ୍ଟ ହେସି। ଯେନ୍ତା କି ଦେଖ, ଆମର୍ ଘରେ ହଲ୍ଦି ନାଇଁ କରନ୍। ଆମର୍ ଘରେ କାଣା, ଆମର୍ ଇନ ଏନ୍ତା ଜାଗା ଅଛେ, କିଛିଟା ଗାଁ ଅଛେ, କିଛିଟା କାଷ୍ଟ ଅଛନ୍, ଯେନ୍ ମାନେ କି ବିହା ଦିନ ଟୁକିଲ୍ ଘରେ ହଲ୍ଦି ନାଇଁ କରନ୍। ଆପଣମାନଙ୍କର୍ ସାଇଡ୍ ହଲ୍ଦି କରୁଥିବେ, ଆମର୍ ସାଇଡ୍, ମାନେ ମୋର୍ ବାପା ଘର୍ ସାଇଡ୍ ବି ହଲ୍ଦି କରସନ୍, ଲେକିନ୍ ଇନ ହଲ୍ଦି ଗଣସା ମଙ୍ଗଳା ନାଇଁ କରନ୍, ଯେନ୍ଟା କି କିଛି ଅଲଗ୍ ଅଛେ। ତାର୍ପରେ ପିଠା ଖୁଆ ବି କିନି ଆମର୍ ଇନ ଆଖେ ପାଖେ ମୁଇଁ ଦେଖ୍ସି ଯେ ପିଠା ଖୁଆଇ ଯାଏସନ୍, ଲେକିନ୍ ପିଠା ଖୁଆ ନାଇଁ କରନ୍ ଆମର୍ ଇନେ। ତାର୍ପରେ ଏକୁସିଆ ବି ହେନ୍ତା ନର୍ମାଲି କରିଦେଲେ ବି ହେସି, ତାପରେ ମୁଣ୍ଡନ୍ ବି ହେନ୍ତା ନର୍ମାଲି କରିଦେଲେ ହେସି, ବେଶୀ ଖର୍ଚ୍ଚା ତାମ୍ଝାମ୍ ନାଇଁ କଲେ ବି ହେସି। ଆରୁ ଦେଖ, କିଛି ଜାଗା କିନି ଯଦି ଜଣେ ବ୍ୟକ୍ତି ମରି ଯାଉଛେ ବେଲେ କିଛି ଜାଗା ହେସି ଯେ ତମେ ଦଶା ନାଇଁ କରବାର୍ ପତେ ତମର୍ ଘର ଛିତୁକ୍ ନାଇଁ ଯାଏ ବୋଲିକରି। ତ ଆମର୍ ଇନ କାଣା ହେସି, ତମେ 6 ମାସେ, ବର୍ଷେକେ, 2 ବର୍ଷେ, 3 ବର୍ଷେ ବି ତମେ ଦଶା କରିପାରବ। ଆମର୍ ଘରର୍ କଥା କହୁଛେଁ, ମୁଇଁ ସାରା ଗାଁର କଥା ନାଇଁ କହେବାର୍। ତ ସେତେ ଦିନ୍ ତକ୍ ସେମାନକେ ଛିତୁକ୍ରେ ଧରା ବି ନାଇଁ ଯାଏ, ଜାନ୍ଲ କିନି? ମାନେ କାଣା କହେମି ଆରୁ, ଆମର୍ ବାପା ଘର୍ ସାଇଡ୍ କିନି ଦଶା ନାଇଁ କରବାର୍ ପତେ ସେ ଘର୍ ଖାନ୍ଦାନ୍ ସଭେ ଛିତୁକ୍ ହେଇଥିସନ୍ ଦଶା ନାଇଁ କରବାର୍ ତକ୍। ଲେକିନ୍ ଆମର୍ ଇନ, ଆମର୍ ଘର୍ ଖାନ୍ଦାନ୍ର କଥା କହୁଛେଁ, ଆମର୍ ଘରେ ତ 2-3 ବର୍ଷେ ବି ଦଶା କରସନ୍, 6 ମାସେ ବି ଦଶା କରସନ୍, କିଛି ଗ୍ୟାରେଣ୍ଟି ନାଇଁ ସେ କେବେ ଦଶା କରସନ୍। ତ କଥା କଥାରେ ମୁଇଁ କାଣା କରୁଛେଁ, ଇଟା ତ ମୁଇଁ କହେଲି ନାଇଁ। ତ ଇଟା ଯେନ୍ କୁଡ଼ା ହେଇଥିଲା, ହେଟା ଲେଟ୍ରିନ୍ ଖାଲ୍ କୁଡ଼ା ହେଇଥିଲା, ଯେନୁ କି ରିଙ୍ଗ ନାଇଁ ବସା ହେବାର୍। ତ ସେନ ଫିର୍ ମୁଇଁ ବେହେତି ଗଙ୍ଗାରେ ହାତ୍ କାଏଁ ଯେ ନାଇଁ ଧୁଇମି ବେନି ଗନି, ସେନ କେଚରାକେ ସଫା କଲି, ମାଏଟ୍ ଟିକେ କୁଡ଼ଲି, ମାଏଟ୍କେ ବୁତରାଲି, ଆର୍ ଇନ ମୁଇଁ ଗୋଡ଼୍ ହାତ୍କେ ଧୁଇ ଆସ୍ଲି। ଏକ୍ଚୁଆଲି କିନି ମତେ କାମ୍ ଅଛି, କେନ୍ କାମ୍ ଅଛି କହିଦଉଛେଁ। ଇଟା କିନି ଗୋଡ଼୍ ହାତ୍ ବେଲେ କୁଡ଼ି ଦେଇଛେଁ, ବାକି ନାଇଁ ବୁତରାବାର୍ ତାଲି। ମତେ କିନି କୁକରା ଗୁହୁଁ ଖୁବ୍ ଖିକ୍ ଲାଗ୍ସି, ବିଶ୍ୱାସ୍ କରବେ। ମାନେ ମୋର୍ ଦୁଇଟା ଗୋଡ଼େ ଯେତେବେଲେ ମାଡ଼ି ପକେଇଛେଁ, ମୋର୍ ତ ଆର୍ ନାଇଁ କହନା, ମୁଡ଼ର୍ ବାଲ୍ ଠିଆ ହେଇଗଲା। ତାର୍ପରେ କିନି ମୁଇଁ ସବୁ ପାଏନ୍ ଟିକେ ସିଆଡ଼ୁ ଗୋଡ଼ ଧୁଇନି, ପାଏନ୍ ଟିକେ ଧରିକରି ଆସ୍ଲି। ଆଉ ଇନ ପହଲା ବୁତରେଇ ଦେଲି। ଇଟା ବୁତରୁଥିବା ବେଲକେ କିନି ସେତ୍କି ଭିତରେ ମୁଇଁ ରାନ୍ଧି ବାଢ଼ି ବି ପକାମି। ତ ଆପଣମାନଙ୍କର କିନି ବହୁତ ସାରା କ୍ୱେଶ୍ଚିନ୍ ଥିଲା, ଯେନ୍ଟା କି ମୁଇଁ ସାୟଦ୍ କହେମି କି ନାଇଁ କହେମି ବୋଲିକରି ଲାଗ୍ସି ଘାଏ ଘାଏ। ତ ନର୍ମାଲ୍ ହେଲା କିନି, ତ ଅପରେସନ୍ ଲାଗଲା କେଁ, କେନ ହେଇଛେ, କେନ ରଖିଥିଲେ, ତ ଏନ୍ତା ବହୁତ ସାରା କ୍ୱେଶ୍ଚିନ୍ ଥିଲା। ତ ସେମାନକେ କିନି ମାନେ ତାକର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟ କିନି, ତ ବଲାଙ୍ଗୀର ଟିଟଲାଗଡ଼ ପହଲା ଦେଖାଲେ, ତ ଡକ୍ଟର ନାଇଁ ହୋଇପାରେ ବୋଲିକରି କହେଲାକେ, ତାପରେ ବଲାଙ୍ଗୀର ରେଫର୍ କଲାକେ, ବଲାଙ୍ଗୀର ନେଲେ, ସେନ ଏଟା ସି ସେକ୍ସନ୍ ହେଲା। ଆରୁ ସେନ ଫେର୍ 3-4 ଦିନ ଥିଲେ, ତାପରେ ଫେର୍ ପଲେଇ ଆସ୍ଲେ। ଆରୁ ତ ଯେତେବେଲେ ଷ୍ଟିଚ୍ ଖୁଲବାର୍ ଟାଇମ୍ ଆସ୍ବା, ସେତେବେଲେ ଯିବେ ଫେର୍। 14 ଦିନ କି 15 ଦିନ ଡେଟ୍ ଦିଆ ହେଇଛେ, ତ ସେ ହିସାବରେ ଯଦି ଟିଟଲାଗଡ଼ ହେଇଥିଲେ ତ ମୁଇଁ ବି ଯାଇଥିତି ବୋଲ। ତ ତାକର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟ କିନି, ଆମର୍ ତ ନୂଆପଡ଼ା ଡିଷ୍ଟ୍ରିକ୍ଟ, ତ ଆମେ ଖରିଆର ଯାଏସୁଁ, ନାହେଲେ ଆମେ ନୂଆପଡ଼ା ଯାଏସୁଁ। ପ୍ରାୟ ଆମର୍ ଇନ ଲୋକ୍ କିନି ଧର୍ମଗଡ଼ ନାହେଲେ ଭବାନୀପାଟଣା ଯାଏସନ୍ କଳାହାଣ୍ଡିକେ, କାରଣ ନିଜର୍ ଏରିଆ ଉପରେ କାହାକେ ବି ବିଶ୍ୱାସ ନାଇଁ ଥାଏ କିନି, ହେଥିର୍ ଲାଗି। ତ ଆମର୍ ଆୟୁ ଅଂଶିକା ତ ନର୍ମାଲ୍ ହି ହେଇଥିଲେ ବୋଲ ତ। ଆରୁ ମୋର୍ ଟାଇମ୍ରେ କିନି ମାନେ ହେତେ ପଇସା ବି ନାଇଁ ଥିଲା ବୋ, କାଣା କହେମି। ଆରୁ ମୋର୍ ଆୟୁର୍ ଟାଇମ୍ରେ ତ ମାନେ ଆମେ ପୁରା ଭିକାରୀ, ଦରିଦ୍ର, ଗୁଲଗୁଲା, ମାଗି ଖାଇ, ଟାକି ଖାଇ ପୁରା ଇ ଟାଇପ୍ର ଥିନୁ। ତ ସେତେବେଲକେ କିନି ବହୁତ ପଇସାର ଜରୁରତ୍ ନାଇଁ ଥାଇ ବି। ଆର୍ ଯେତେ ଥିସି କିନି ତମର୍ ହେତେ ଖର୍ଚ୍ଚା ହେସି। ଆର୍ ସେତେ ତମର୍ ମନ୍ ବି ଚଲବଲ୍ ଚଲବଲ୍ କରସି ଯେ ନାଇଁ କାଁ, ହଁ, ପଇସା ତ ଅଛେ, ହଁ କରି ପକାମା, ହଁ କରି ପକାମା। ଲେକିନ୍ ତମର୍ ପାଖେ ଯେତେବେଲେ ପଇସା ନାଇଁ ଥାଇ କିନି ସେତେବେଲକେ ନର୍ମାଲ୍ ହେଇଯାଏସି ହୋ, ମତେ ହେନ୍ତା ଲାଗ୍ସି। ତ ନର୍ମାଲ୍ ହେଇଥିଲେ ବୋ, ଆମର୍ ଆୟୁ ଟାଇମ୍ରେ ତ ପଇସା ହିଁ ନାଇଁ ଥିଲା, ଅଂଶିକା ଟାଇମ୍ରେ ଥିଲା ପଇସା, ବାକି ସେ ବି ନର୍ମାଲ୍ରେ ହେଇଯାଇଥିଲା, ହେଇ ତ ଘରେ ବି ହେଇଯାଇଥିଲା, ଲେକିନ୍ ଆମେ ହସ୍ପିଟାଲ୍ ପଲେଇ ଯାଇଥିନୁ ନା, ନର୍ମାଲ୍ ଟିକେ ଟିକେ ପେନ୍ ହେଲା ବେଲକେ, ତ ହେଥିର୍ ଲାଗି। ତ ଇନ ମୁଇଁ ରାନ୍ଧୁଥିଲି ଉଇଲ୍ ଶାଗ୍ ଆରୁ ଉଇଲ୍ ଡାଲ୍ ଶାଗ୍, ଯେନ୍ଟା କି ଆପଣମାନଙ୍କର୍ ସାଇଡ଼୍ ମିଲୁଛେ ନା କି ନାଇଁ ଯେ କହେବେ। ଏଟା କିନି ଦେବ୍ କହୁଥିଲେ କିଏ ଗୁଟେ ଫ୍ରିରେ ଦେଲା ବୋଲିକରି। ତ ଉଇଲ୍ ଡାଲ୍ ଏତେ ମହଙ୍ଗା ଜିନିଷଟା ଯଦି ଆଏଜ୍ କା ଡେଟ୍ରେ କିଏ ଯଦି ଫ୍ରିରେ ଦଉଛେ, ସେ ବହୁତ ମହାଜନ ହେଇଥିବା ଆକ୍ଚୁଆଲି। ହେଥିର୍ ଲାଗି ତ ଇନ ମୁଇଁ କାଟିଦେନି, କାଟି ସାରଲା ପରେ କିନି ଆଏଜ୍ କିନି ମତେ ଭିଡ଼ିଓ ବନାବାକେ ମନ୍ ନାଇଁ ଲାଗୁଥିଲା, ଫିର୍ ବି ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ରଚି ଏନ୍ତା ମୁଇଁ ଭିଡ଼ିଓ କରିଦଉଥିଲି, ଯେନ୍ତା କି ମତେ ଟିକେ ରଚି ସେୟାର କରମି ବୋଲି। ଆରୁ ହେନ୍ତା ବି ଗ୍ୟାପ୍ ତ ରଖି ନାଇଁ ପାରେ, ଦିନକ ଗୁଟେ ଲେଖା ଭିଡ଼ିଓ ପୋଷ୍ଟ କରୁଛେଁ। ଆପଣମାନେ କହେସନ୍ ବି ଯେ ଦିଦି ଦୁଇଟା ଲେଖା ଭିଡ଼ିଓ ଦେବ, ଭଲ୍ ଲାଗ୍ସି ତମର୍ ଭିଡ଼ିଓ ଦେଖବାର୍ ଲାଗି ବୋଲିକରି। ତ କାଁ କର୍ମା ଆର୍ କହ। ତ ଇନ ମୁଇଁ ପାତଲ୍ ଘଣ୍ଟା ଆରୁ ଇଟାକର୍ ଧୁଇଦେଲି, ଆରୁ ସାଙ୍ଗେ ନୁନ୍ ଟିକେ ପକେଇ କରି ସିଝବାର୍ ଲାଗି ଛାଡ଼ିଦେମି। ସେତ୍କି ଭିତରେ କିନି ମୁଇଁ କପଡ଼ା ଲତା ବି ରଖି ପକାସି। ତ ପର୍ଦାକେ ପହେଲା ଟାଇମ୍ ଦେବାର୍ ବହୁତ ଜରୁରୀ ଅଛେ, କାରଣ ସିଆଡ଼େ ବହୁତ ସାରା କେଚରା ଜବଡ଼ା ଅଛେ, ଆର୍ କେଚରା ଜବଡ଼ା ଯଦି ଆପଣମାନେ ଦେଖି ପକାବେ ବେଲେ ଡେଗି ଡେଗି କରି ମୋର୍ ଭିଡ଼ିଓରେ ପଲେଇ ଯିବେ, ସବୁ ଲୋକ୍ ଅନସବସ୍କ୍ରାଇବ୍ କରିଦେବେ କିନି। ହେଥିର୍ ଲାଗି ମତେ ପହେଲା ସେ କେଚରା ଜବଡ଼ାକେ ଢାବବା ଲାଗି ପଡ଼ସି, ତାରପରେ ଯାଇକରି ଭିଡ଼ିଓ ଷ୍ଟାର୍ଟ କରବା ଲାଗି ପଡ଼ସି କିନି, ହେଥିର୍ ଲାଗି। ତାରପରେ କିନି ଇନ ମୁଇଁ ଅଂଶିକା ଲାଗି ଗୁଟେ ଛୋଟିଆ ପ୍ୟାଣ୍ଟ, ଯେନ୍ଟା କି ମୋର୍ ପ୍ୟାଣ୍ଟ ଚିରି ହେଇଯାଇଥିଲା, ସେ ପ୍ୟାଣ୍ଟକେ କାଟି କୁଟା କରି ମୁଇଁ ଛୋଟ୍ଟା ଗୁଟେ ବନେଇ ଦେଇଛେଁ। ତ ଆପଣମାନେ ବତାବେ କେନ୍ତା ହେଇଛେ ଯେ, କାଣା ମୁଇଁ ପାଖୁ ଦେଖୁଛେଁ ହେଲେ କେନ୍ତା ହେଇଛେ ବୋଲିକରି କହେମି କାଁ? ତ ମୁଇଁ ଟିକେ ଟିକେ ସିଲାବାଟା ମୁଇଁ ଚେଷ୍ଟା କରୁଛେଁ, ଲେକିନ୍ କାଁ କରବ, ମତେ ଟାଇମ୍ ନାଇଁ ହଉଛେ। ଆର୍ ଟାଇମ୍ ଯଦି ହଉଛେ ତ ମତେ ବୋର୍ ଲାଗୁଛେ, ଆର୍ ବୋର୍ ଯଦି ଲାଗୁଛେ ବେଲେ ମୁଇଁ ଶୁଇ ପକଉଛେଁ, ଶୁଇ ପକାଲେ ଆର୍ ମତେ କିଛି କାମ୍ କରବାର୍ ଲାଗି ଇଚ୍ଛା ନାଇଁ ଲାଗ୍ବାର୍। ଯଦି ମୁଇଁ କିଛି କାମ୍ ନାଇଁ କରମି ତ ଶିଖ୍ମି କେନ୍ ଦିନେ? ଆର୍ ମତେ ସମସ୍ତେ କହୁଛନ୍ ଯେ ତୁଇ ଜାନ୍ଲୁ ନା ହେଲେ ସିଲେଇ ଦେବୁ, ସିଲେଇ ଦେବୁ, ସିଲେଇ ଦେବୁ, ଲେକିନ୍ ମତେ ସିଲାବାର୍ ଲାଗି ଇଚ୍ଛା ହେଲେ ତ କାଁ କରମି? ମତେ ଶୀତ୍ ଲାଗିକିନି ଏତ୍କି ବତରେ ମତେ ହଦରା ଲାଗୁଛେ। ଶୀତ୍ ମାସ୍ ଗୁଟେ କେଁଥିର୍ ଲାଗି ଆସୁଛେ ବାଗିର୍ ଲାଗୁଛେ। ଥଣ୍ଡା ଥଣ୍ଡା ଲାଗୁଛେ, କମ୍ବଲ୍ ଭିତରେ ଶୁଇଥିବ ଆରୁ କହୁଥିବ, "ये कंबल एक नशा है, अभी मैं इस नशे में हूँ।" ହେଁ। ତ ଇନ ତାପରେ ମୁଇଁ ଯେତେ ପୁର୍ନା କପଡ଼ା ତାକେ ବାହାରେ ରଖିଦେଲି, ଆରୁ ନୂଆ କପଡ଼ା ଲତା ସବୁ ଗଡରେଜରେ ରଖିଦଉଛେଁ, ଯେନ୍ଟା ମାନେ ଆମର୍ ପିନ୍ଧବାର୍ ଆବଶ୍ୟକ ନାଇଁ ନା, ସେ ସବୁ ଜିନିଷ୍କେ। ତାପରେ ଫିର୍ ମୋର୍ ମୁଡ଼୍ ଖୁଜଉଛେ, ମୁଡ଼୍ ଖୁଜାବାର୍ କଥା ବି କହୁଛେଁ, ଦେଖୁଛ, ମୁଇଁ କିନି ସବୁ ଜିନିଷ୍ ଡିଟେଲ୍ସରେ କହେସିଁ କିନି, ହେଥିର୍ ଲାଗି। ତ ବସ୍ ସେଟା ଥିଲା କଥା। ଆରୁ ମୁହଁକେ ଟିକେ ଦେଖି ପକାସିଁ ବୋଲି ଭାବୁଛେଁ, କାଁ କରବ କହ, ବୁସ୍କି ତ ହେଇଯାଉଛେ, ସବୁଆଡ଼ୁ ଅଦରକ୍ ବାଗି ଫେଲି ଯାଉଛେଁ, ଆର୍ କାଣା କର୍ମା। ତ ବସ୍ ସେଟା ଥିଲା କଥା। ତାରପରେ ଇନ ମୁଇଁ ସବୁ ଜିନିଷ୍ ପତର୍ ରଖା ସଙ୍ଗା ଯେତେବେଲେ କନି, ତ ଭାବଲି ମୁଚଲା ମନକେ ବି ମୁଚଲା ଖୋଲ୍ ଭିତରେ ଭରି ଦେସି, କାରଣ ସେମନକେ ବି ଭଲ୍ ଜାଗା ଦରକାର୍ ଅଛେ, ଭଲ୍ ଦିଶବାର୍ ବି ଜରୁରୀ ଅଛେ। ମତେ କିନି ପିଙ୍କ କଲର୍ ଏତେ ପସନ୍ଦ କିନି ମୁଇଁ କାଣା କହେମି ଆପଣମାନଙ୍କୁ, ମାନେ ମତେ ହର୍ ଜିନିଷ୍ ପିଙ୍କ, ମାନେ ଆମର୍ ଇ କ୍ୱାର୍ଟରରେ ଆପଣମାନେ ଦେଖୁଥିବେ ହର୍ ଜିନିଷ୍ ପିଙ୍କ ଥିବା। ମୋର୍ ଟେଡି ବି ପିଙ୍କ, ମୋର୍ ଗଡରେଜ୍ ପିଙ୍କ, ଯେନ୍ ମୋର୍ ସ୍ୱେଟର୍ ପିଙ୍କ, ତାପରେ ସାଇଡ଼୍ରେ ଯେନ୍ କପଡ଼ା ପିନ୍ଧିଛେଁ ସେଟା ବି ପିଙ୍କ, କମ୍ବଲ୍ ବି ପିଙ୍କ, ସେତି ବେଡସିଟ୍ ଗୁଟେ ବି ପିଙ୍କ ଆନିଛେଁ, ଲେକିନ୍ କାଁ କରବ, ଛୁଆମାନେ ସବୁ ବୁଗି ବୁଗି ଅବସ୍ଥା କରିଦେସନ୍, ହେଥିର୍ ବେଡସିଟ୍କେ ଅଲଗେଇ ଦେଇଛେଁ। ମାନେ ମତେ ପିଙ୍କ କଲର୍ ଏତେ ପସନ୍ଦ କେନ୍ଥିର୍ ଲାଗି ମୁଇଁ ଜାନି ନାଇଁ ପାରେ। ମତେ ତ ହେତା ବେଲେ ମୁଇଁ ଦୁନିଆ ହିଁ ପିଙ୍କ କରିଦେତି। ମୁଇଁ ଯଦି ଦୁକାନ୍କେ ଯିମି, ମତେ କେନ୍ କଲର୍ ପସନ୍ଦ ଆଏସି? ପିଙ୍କ। ପହେଲା ଜିନିଷଟା ମୋର୍ ପିଙ୍କରେ ଯିବା, ତାପରେ ୟେଲୋରେ ଯିବା, ତାପରେ ଅରେଞ୍ଜ, ଡାର୍କ ଅରେଞ୍ଜ, ହାଁ। ତାପରେ ମୋର୍ ଯଦି ନାଇଁ ମିଲବା ବେଲେ ଡାର୍କ ରେଡ୍। ମାନେ ଚାଏର୍ଟା ଜିନିଷ୍ ହିଁ ମୋର୍ ପାଖେ ଥିବା। ଆର୍ ବାକି କଲର୍ ଶାଢ଼ୀ କିନି ଯେତେ ସୁନ୍ଦର୍ ଦିଶୁଥାଉ, ବାକି କଲର୍ ଡ୍ରେସ୍ ବି ଯେତେ ସୁନ୍ଦର୍ ଦିଶୁଥାଉ, ମୋର୍ ନଜର୍ରେ ହିଁ ନାଇଁ ଆସେ। ତାର୍ ଡିଜାଇନ୍ ଭଲ୍ ନାଇଁ ଲାଗେ, ତାର୍ କଲର୍ ଭଲ୍ ନାଇଁ ଲାଗେ, ସେଥି ମୁଇଁ ଭଲ୍ ନାଇଁ ଦିଶେ। ମାନେ ନାନାଦି ପ୍ରକାରର ଜିନିଷ୍ ହେସି ମୋର୍ ସାଙ୍ଗେ। ଆପଣମାନେ ବତାବେ ତ, ଆପଣମାନଙ୍କର ସାଙ୍ଗେ କାଣା ହେନ୍ତା ହେସି? ଯଦି ହେନ୍ତା ହେସି, ତ ତମେ ଆମେ ସବୁ ସେମ୍ ସେମ୍ ପରେ। ତ ବସ୍ ସେଟା ଥିଲା କଥା। ଆରୁ ଇନ ମୁଇଁ ସବୁ ମୁଚଲା ଖୋଲ୍କେ, ମୁଚଲା ଭିତରେ, ହଁ, ମୁଚଲା ଖୋଲ୍ ଭିତରେ ମୁଚଲା ମାନକେ ଭରି ଦେନି। ତାର୍ ପରେ କିନି ମୁଇଁ ପଲେଇ ଆସ୍ଲି ରନ୍ଧା ଘରକେ। ତ ଚାଲ ଫିର୍ ରନ୍ଧା ଘରକେ ଯିମା। ଖୁସ୍ ଖୁସ୍ ଟୁଡୁଙ୍ଗ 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 ରନ୍ଧା ଘରକେ ପଲେଇ ଆସ୍ଲି। ତ ଏବେକା ମତେ ସେ ଯେନ୍ ଶାଗ୍ ମୁଇଁ ସିଝେଇ କରି ରଖିଦେଇଥିଲି, ସେଟାକେ ମୁଇଁ ପରଜି ଦେମି। ଏକ୍ଚୁଆଲି ମୁଇଁ ତ ଉଇଲ୍ ଡାଲ୍, ମୂଲା ଡାଲ୍, ଇ ସବୁ ଡାଲ୍ ମନକେ କିନି ନେଇ ସିଝାଏଁ, ଲେକିନ୍ ଇଟା ଟିକେ ମତେ କିନି କଟର୍ କଲା ବାଗି ଲାଗଲା। କଟର୍ ବେଲେ ଜାନସ ତ, କଟର୍ କଟର୍ ହେଇଟା। ତ କଟର୍ କଲା ବାଗି ଲାଗଲା କିନି, ତ ହେଥିର୍ ଲାଗି କିନି ମୁଇଁ ଫେର୍ ଭାବଲି ଯେ ଚାଲ ଫେର୍ ଇଟାକେ ମୁଇଁ ସିଝେଇ ଦେସି। ତାପରେ ସିଝି ଗଲା ପରେ କିନି ଇନ ପହେଲା ତ ମୁଇଁ ଅମଲେଟ୍ ଗୁଟେ ବନାମି। ଅମଲେଟ୍ ବେଲେ ହେଟା ମୁଇଁ ଖାଇମି ବୋ, ଗୁଟେ ହିଁ ଅଣ୍ଡା ଥିଲା କିନି, ତ ହେଥିର୍ ଲାଗି ମତେ ମନ୍ ଲାଗଲା ତ ମୁଇଁ ବନେଇ ପକାଲି ମୋର୍ ଲାଗି। ତ ଫେର୍ ଏବେକା ଅମଲେଟ୍ ଯେତେବେଲେ ମୁଇଁ ବନେଇ ଦଉଛେଁ, ସେତେବେଲେ ଖୋଲ୍ ବି ପଡ଼ିଯାଏସି। ହେଥିର୍ ଲାଗି ଅଣ୍ଡାକେ ଧୁଇ କରି ଯେତେବେଲେ ୟୁଜ୍ କରୁଛ କିନି, ଧୁଇ କରି ଅଣ୍ଡାକେ ୟୁଜ୍ କରବ, ନାହେଲେ ଫେର୍ ନାଇଁ କେଁ, ଛି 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 ଛି, ମୋର୍ ତ ଦିହା ଘୁତରେଇ ଯାଏସି ରେ। ତାପରେ କିନି ଇନ ମୁଇଁ ମିର୍ଚା ଗୁଣ୍ଡ ଟିକେ ଦେଇଥିନି, ଜିରା ଗୁଣ୍ଡ ଦେଖିନି ଯେ ଜିରା ଗୁଣ୍ଡ ହିଁ ନାଇଁ ନା। ଆର୍ କେବକେ ସେ ଜିନିଷଟା ଆମର୍ ଯେନ୍ ଗ୍ରାଇଣ୍ଡର୍ ଜାର୍କେ ସଜେଇ କରି ଆଇନ୍ ଦେବେ ଯେ ମୁଇଁ ସେ ଦିନ୍କେ ଅପେକ୍ଷା କରିଛେଁ। ତ ସେଥିର୍ ଲାଗି କିନି ମତେ କଲର୍ ମସଲା ଗୁଣ୍ଡ ଯେନ୍ଟାକି ଆମେ ବଜାରରୁ ଘିନି ଆନ୍ସୁଁ, ହେଟା ଟିକେ ଦେଇଦେନି, ଉପରେ ଉପରେ ଟିକେ ଛିଡ଼କି ଦେଇଥିମି। ଆପଣମାନେ ବତାବେ, ଆପଣମାନେ ଅମଲେଟ୍କେ ଗୁଲି କରି ଅମଲେଟ୍ ବନାଲେ ଭଲ୍ ଲାଗ୍ସି କି ଏନ୍ତା ଯେନ୍ତା କି ମୁଇଁ ବନଉଛେଁ, ଏନ୍ତା କରି ବନାଲେ ଭଲ୍ ଲାଗ୍ସି? ମତେ ତ ଏନ୍ତା କରି ବନାଲେ ଭଲ୍ ଲାଗ୍ସି। ଯେନ୍ ଗୁଲି କରି ବନାଲେ ଅମଲେଟ୍ କିନି ମତେ ଏତେ କିଛି ଖାସ୍ ଭଲ୍ ନାଇଁ ଲାଗେ। ତ ପଖାଲ୍ କରିଛେଁ ବେଲକେ କିନି ଉଇଲ୍ ଡାଲ୍ ଟିକେ ପରଜି ଦେମି କେ ହେଇଯିବା। ତ ଇନ ମୋର୍ ଅମଲେଟ୍ ପୁରା ଲାଲ୍ ଘଲ୍ ଘଲ୍ କରିକିରି ବନି ସାରିଛେ, ଯେନ୍ତି ଖାଲି ମିର୍ଚା ଗୁଣ୍ଡ ଆର୍ ତେଲ୍ ଛଡ଼ା ଆର୍ କିଛି ନାଇଁ ନା। ଏତ୍କି ସାରା ତେଲ୍ ପିଇଛେ ଯେ ଇ ଅମଲେଟ୍କେ ଯଦି ଖାଇମି ମୁଇଁ 4-5 ଦିନ୍ ତକ୍ ତ ଆରୁ ତେଲ୍ ନାଇଁ ଖାଇଲେ ଯିକରି ଚଲେ ବାଗି ଲାଗୁଛେ। କାଁ କର୍ମା କହ ଭାଇ, ଆମେ ତ ଆଇଁଷିଆ ଲୋକ୍, ଟିକେ ନାଇଁ ହେଲେ କିନି ମୁଇଁ ଚଲି ନାଇଁ ପାରେ। ଯେତେ ଏକ୍ସରସାଇଜ୍ ଗୁଟେ ସାଇଡ଼୍ରେ, ଆରୁ ଇ ଚିକେନ୍, ମଟନ୍, ଅଣ୍ଡା, ମାଛ୍, ଶୁଖୁଆ ମାଛ୍, ପୁଡ଼ା ଝୁରି, ତାପରେ ଅଲୁଆ ଝୁରି, ତାପରେ ସେ ଚିଙ୍ଗରି ଝୁରି, ଇ ସବୁ ନାଇଁ ଖାଇଲେ ତ ମୁଇଁ ବଞ୍ଚି ନାଇଁ ପାରେ, ସତ୍ କହେଲେ ହେବା। ତ ହେନ୍ତା ଜୀବନ୍ ମତେ ଜିଇବାର୍ ନାଇଁ ନା ବାଗି ଲାଗ୍ସି। ତାପରେ ଇନ ମିର୍ଚାକେ ଆର୍ ପାତଲ୍ଘଣ୍ଟାକେ କେଚି ଦେନି, କେଚି ଦେନି, କେଚି ଦେନି। ତାର୍ପରେ ସେନ ମୁଇଁ ଦେଇଦେନି ଉଇଲ୍ ଡାଲ୍ ଶାଗ୍। ତ ବସ୍ ଏତ୍କିରେ ଆମର୍ ସମାପ୍ତ ହେଇଯାଇଥିଲା ଶାଗ୍ ରନ୍ଧା। ଆପଣମାନକେ ଯଦି ଆମର୍ ଉଇଲ୍ ଡାଲ୍ ରନ୍ଧା ଭଲ୍ ଲାଗିଛେ ବେଲେ ଲାଇକ୍ ଗୁଟେ ଜୋରସେ କରି ଦବେଇ ଦେଇକରି ପଲେଇ ଯିବେ, ଆର୍ କମେଣ୍ଟ ବି ଠୁକି ଦେଇଥିବେ, ଯେନ୍ଟାକି ମୁଇଁ 2-4 ଦିନ୍ ପରେ ପଢ଼୍ମି ଆର୍ ଆପଣମାନକୁ ରିପ୍ଲାଏ କର୍ମି, ହେଲା। ତ ବସ୍ ସେଟା ଥିଲା କଥା। ତାପରେ ରନ୍ଧାବଢ଼ା ଯେତେବେଲେ ସରଲା, ତାପରେ ମୁଇଁ ଏତ୍କି ସାରା କାମ୍ କରସି, ଫେର୍ ବି କିନି କାଏଁ କାଜି ଆମର୍ ଘରର୍ ଲୋକ୍କେ ନାଇଁ ଦିଶେ ବାଗି ଲାଗ୍ସି। ତ ମୁଇଁ ପଲେଇ ଆସ୍ନି ଇଟା ଦୁଆର୍କେ, ଆରୁ ଦୁଆରେ ଯେନ୍ ନାଇକେଁ ମୁଇଁ ଫୁଲେଇ ଦେଇଥିନି ମାଏଟ୍, ସେଟାକେ ମୁଇଁ ପୁରା ପାଏନ୍ କରି ହିଁ ମାଏଟ୍ ଫୁଲେଇଛେଁ। କେଥିର୍ ଲାଗି ଆମ ମଝିଆ ମା କହିଥିଲା ଯେ ଏନ୍ତା କରି ଯଦି ପାଏନ୍ କରି ମାନେ ମାଏଟ୍କେ ଫୁଲେଇ ଦେବୁ, ଆର୍ ସେନ ବାଏଲ୍ ଦେବୁ ଆର୍ ଚଟକି କରି ଯଦି ଲିପ୍ବୁ ବେଲେ ନାଇଁ ଫାଟେ ବୋଲିକରି। ଆର୍ ଆପଣମାନେ ତ ଜାନିଥିବେ, ଯେନ୍ ଆମର୍ ସୋ କଲ୍ଡ ପିଣ୍ଢା ଗୁଟେ ବନେଇଛେଁ, ଯେନକି ମୁଇଁ ବସିକରି ରାନ୍ଧ୍ମି ବୋଲିକରି, ସେନୁ ମୁଇଁ ଢେಣ್ଗି ବି ଯାଇଥିଲି ନା, ଘାଏ ତ ପଡ଼ି କରି ବଚ୍ଲି। ତ ଯେତେବେଲେ ଯଦି ହେନୁ ପଡ଼୍ମି ବେଲେ କିନି ମୁଇଁ କେତେବେଲେ ଢେಣ್ଗି କରି ମୋର୍ ଅଣ୍ଟା ଉଣ୍ଟି ଭାଙ୍ଗି ଯିବା ବେଲେ ମତେ ଯତନାବାର୍ ଲୋକ୍ ବି ନାଇଁ ନା ଭାବି କରି କିନି ମୁଇଁ ଫେର୍ ଏଟାକେ ଲିପା ଲୁପି କରସି ବେନି। ଆରୁ ଆଜ୍ ଆର୍ ଥରେ ଲିପବାର୍ ମୁଇଁ ଚେଷ୍ଟା କରୁଛେଁ। କ୍ୟାଁ କରବ, ଖୁଜି ଖୁଜି କରି କାମ୍ କରବାର୍ ଲାଗି ପଡ଼୍ସି। ତମର୍ ପାଖେ କାମ୍ ନାଇଁ ଥାଉ, ବାକି ତମେ ଖୁଜି ଖୁଜି କରି କାମ୍ କରବ। ତମର୍ ପାଖେ କିଛି କାମ୍ ଥାଉ ନାଇଁ ଥାଉ, ତମେ ଚାହିଁରୁ ବି କାମ୍ ଆନିକରି କରବ। ମୁଇଁ ପରେ ସେ ପ୍ରକାର ମଣିଷ୍। ଦେଖୁଛ କିନି କେଡ଼େ ଦନଗା ଦନଗା ହେଇକରି ଫାଟି ଯାଇଛେ। ତ ଆଜ୍ କିନି ମୁଇଁ ସେଟାକେ ଲିପ୍ମି। ତ ହେ ଯେନ୍ କାଲୁ କୁକୁର୍ ମୁହାଁ ଗୁଟେ ଅଛେ ନିକେ, ହେଟାକେ ମତେ ଟିକେ ବି ଭଲ୍ ନାଇଁ ଲାଗେ। ସବୁବେଲେ ରଡ଼ୁଥିସି, ଆର୍ ମତେ ସବୁବେଲେ ରଡ଼ୁଥିଲେ ତ ମୋର୍ ପିଲା ଛୁଆ ଭଲ୍ ନାଇଁ ଲାଗନ୍, ହେ କୁକୁର୍ କାଣା ଭଲ୍ ଲାଗ୍ବା ବାଗି ଲାଗୁଛେ। ଗଲା ଥର ଯେନ୍ ଆମେ ରଖିଥିନୁ ନିକେ ଟମିକେ, ହେଟାକେ ମତେ ବହୁତ୍ ମିସ୍ ଲାଗ୍ସି ବାବୁ। ଇଟାକେ ଯେତେ ଥର ଦେଖ୍ମି କିନି ମତେ ତାହାକେ ସେତେ ଥର ମିସ୍ ଲାଗ୍ସି। କେନ୍ଥିର୍ ଲାଗି ସେ କିନି ସବୁବେଲେ ମୋର୍ ପଛେ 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 ନର୍ଦୁଥିବା। ମୁଇଁ ଯାହିଁ ଯିମି ସେ ଆଡ଼େ ଯିବା, ମୁଇଁ ଚୁଆଁଶାଲ୍କେ ଯିମି ମୋର୍ ପଛେ ପଛେ ନର୍ଦି ନର୍ଦି ଯିବା। ମତେ କିନି ଖୁସ୍ ଲାଗୁଥିଲା, ଲେକିନ୍ ଇଟାକେ କିନି ମତେ ଡର୍ ଲାଗ୍ସି। ପ୍ଲସ୍ କିନି ସେଟାକେ ଆମେ ଜନମ୍ ଦିନୁ ଦେଖିଥିନୁ ବେଲ୍କେ କିନି ଡର୍ ନାଇଁ ଲାଗୁଥାଇ। ତ ଇଟାକେ ଡର୍ ଲାଗ୍ସି, ଟିକେ ବଡ଼୍ ଅଛି କିନି, ସେଟାର୍ ସାଙ୍ଗେ ସାଙ୍ଗେ କିନି ସେ ସବୁବେଲେ ଖାଲି ରଡ଼ୁଥିସି, ରଡ଼ୁଥିସି, କେତେବେଲେ ଚାବି ଭେଲ୍ ଦେବା ବାଗି ଲାଗ୍ସି ମତେ। ତ ହେଥିର୍ ଲାଗି ଟିକେ ଡର୍ ଲାଗ୍ସି। ତ ହେଟାର୍ ପାସ୍କେ ଆସ୍କେ ମୁଇଁ ନାଇଁ ଯାଏଁ। ଆର୍ ଯଦି ପାସ୍କେ ଯିମି ବେଲେ ବି ବହୁତ୍ ଡରି ଡରି ଯାଏସି। ଆର୍ ବାଡ଼ି ଗୁଟେ ଧରିଥିସି, ଆର୍ ସେତେବେଲେ ତାର୍ ଟଣ୍ଟି ଲଗର୍ ଯେନ୍ ନିକେ ସିକ୍ଲି କଡ଼ାକେ ଖୁଲି ଦେସି। ତାହାକେ ବାନ୍ଧି କରି ରଖିଛୁଁ ବୋଲିକରି ତାହାକେ ଭଲ୍ ନାଇଁ ଲାଗୁଛେ। ଆର୍ ଆମେ ଯଦି ତାହାକେ ଢିଲି ଦେମୁ ବେଲେ କିନି, ସେ ଯେନ୍ ବଡ଼୍ ବଡ଼୍ କୁକୁର୍ ମାନେ ଅଛନ୍ କିନି ପୁରା ବୁଘି ଦେସନ୍, ପୁରା ମାନେ ଇଛନ୍ ହିଁ ଚାବି କରି ଖାଇଦେବେ ପୁରା ହେନ୍ତା। 2 ଦିନ୍ ହେନ୍ତା ହେଲା ନା, ହେଥିର୍ ଲାଗି ଆମେ ଯେନ୍ ଲକେ ଥିସୁଁ କିନି ତାହାକେ ସେ ଲକେ ବାନ୍ଧି କରି ରଖିଥିସୁଁ, ଆର୍ ଯେନ୍ ଆଡ଼େ ନିକରି ଗଲେ ସେ ଆଡ଼େ ନିକରି ଯାଏସୁଁ। ସେଥିର୍ ଲାଗି କିନି ତାହାକେ ସେଟା ନାଖୁସ୍ ଲାଗ୍ସି, ଆର୍ ତାହାକେ ସେଟା ଭଲ୍ ନାଇଁ ଲାଗ୍ବାର୍, ଆର୍ ଆମ୍କେ ବି ଭଲ୍ ନାଇଁ ଲାଗ୍ବାର୍, ସେଟାକେ ଆମେ ବାନ୍ଧି କରି ରଖିଛୁଁ ଯେ। ଲେକିନ୍ ତାର୍ ଜୀବନ୍ ଲାଗି ହେଲେ କିନି ସେଟାକେ ଆମେ ବାନ୍ଧି କରି ରଖବାର୍ ବହୁତ୍ ଜରୁରୀ ଅଛି, ସେଥିର୍ ଲାଗି ଆମେ ବାନ୍ଧି କରି ରଖୁଛୁଁ। ତ ଫାଇନାଲି ଇଟା 50% ମୋର୍ କବାର୍ ସରିଗଲା। ତାର୍ ପରେ ମୁଇଁ ଦେଖୁଛ କିନି, ମାଏଟ୍ କାମରେ କିନି ପୁରା ଏକ୍ସପର୍ଟ ଅଛେଁ ନି। ମତେ କିନି ସବୁ ଜିନିଷ୍ ଠିକ୍ ବି ନାଇଁ ଲାଗେ। କାଣା ଆପଣମାନଙ୍କୁ ଲାଗ୍ସି କାଏଁ ଯେ ମାଏଟ୍ କାଏଟ୍ ଲିପାଟା? ମତେ କିନି ଖର୍ସି ଲିପା ଟିକେ ଠିକ୍ ଲାଗ୍ସି ବୋ, ନାଇଁ ହେଲେ କିନି ହେଟା ବି ଏବେ ମୁଇଁ ମନ୍ ବୁଝି ସାରଲା ନା। ତ ଇନ ତାପରେ ଭଲସେ କରି ଇନ ମୁଇଁ ଫେର୍ ବାଏଲ୍ ଦେଇକରି ଚଟକି ଦଉଛେଁ, ଆର୍ ସବୁ ଆଡ଼କେ କିନି ପୁରା ଲିପି ଦେମି। ଆର୍ ଯଦି ଫାଟା ଫୁଟି କରବା ବେଲେ କିନି ଆର୍ ନାଇଁ ଲିପେ ନା, ମୁଇଁ ଆର୍ ନାଇଁ ଲିପେ। ମାନେ ଇଟା ମୋର୍ ଲାଷ୍ଟ ଆଇଟମ୍ ଥିଲା, ଆର୍ ମୁଇଁ ନାଇଁ ହେଲେ ନାଇଁ ହେଲା ରେ ବୁଆ। ଏତ୍କି କେଚ୍ କେଚ୍ କିଏ ପାରେ? ଖର୍ସି ତ ମିଲବାର୍ ନାଇଁ ନା ନୁଡ଼ା ଘସବାର୍ ଲାଗି, ଇଟାକେ ଲିପବାର୍ ଲାଗି କାହିଁରୁ ଫେର୍ ଖର୍ସି ଆନି ଯାଏସି। ତ ଇଟାକେ ମୁଇଁ ସବୁଆଡ଼େ ପୁରା କିନ୍ଦ୍ରି କିନ୍ଦ୍ରି କରି ଲିପିଦେନି। ଇ ଯେନ୍ ପିଢ଼ା ଉପରେ କିନି ବସିକରି ଯେନ୍ ମୁଇଁ ରାନ୍ଧମି ରାନ୍ଧମି ବଲିକରି ଅଷାଢ଼ ମାସୁ ଯେନ୍ ଭାବୁଛେଁ, କେତେ ଜଲ୍ଦି ଫେର୍ ଅଷାଢ଼ ମାସ୍ ପଲେଇ ଆସ୍ବା ଆର୍ ମୁଇଁ ଏଥି କେବକେ ରାନ୍ଧମି ଯେ ମୁଇଁ ସେ ଜିନିଷଟା ଭାବୁଛେଁ। ତ ହେଦିନ ଫେର୍ ରାନ୍ଧବାର୍ ଲାଗି ମୁଇଁ ଚେଷ୍ଟା କରିଥିଲି, ଜାନିଛ କିନି। ତାପରେ ହିଟି ପଡୁଥିଲି ନା ବୁଆ ଗୋ, ହେତି ରାନ୍ଧମି ଆରୁ ଫେର୍ କେତେବେଲେ ଖସରି ଯିବା ଇଟ୍ ବେଲେ ମୁଇଁ ଫେର୍ ଢଣଙ୍ଗ କରି ହିଟି ପଡ଼ମି ବେଲେ ଫେର୍ ଗୁଟେକର୍ ପାଞ୍ଚଟା ହେମି। ଆର୍ ହେତେବେଲେ ଆଲୁ ଛୁଲ୍, ଆଲୁ ଛୁଲ୍ ବୋଲୁଥିବେ ମତେ ବସିକରି, ଆର୍ ଯାହା ଯାହା ତ ମୁହଁରୁ ବାହାରିବା ସେଟା ତ ଆର୍ କହିବି ନାଇଁ ପାରେ ଭିଡିଓରେ। ତ ହେଥିର୍ ଲାଗି ମୁଇଁ ଭାବଲି କିନି ମୁଇଁ ଏନ୍ତା ହିଁ କରସି ଆର୍ ଇଟାକେ ଖାଲି ଲିପି ଦେସି, ତାପରେ ଯାଇକରି ରନ୍ଧା ବଢ଼ା ଏଥି କରମି। ଶୀତ୍ ମାସର୍ ଦିନେ କିନି ଚୁଲିରେ ରାନ୍ଧଲେ ଭଲ୍ ଲାଗ୍ସି, ହେଥିର୍ ଲାଗି କିନି ଚୁଲିରେ ରାନ୍ଧମି ବୋଲିକରି ମୁଇଁ ବି ମନ୍ କରିଛେଁ। ଚୁଲିରେ ସବୁଦିନ୍ ଟିକେ ଟିକେ ରାନ୍ଧୁଥିବ, ଟିକେ ଟିକେ ଟାଇମ୍ ପାସ୍ ବି ହଉଥିବା। ତମକେ କିନି ଦେଖ, ଦୁଆରୁ ଘରକେ ଯିବାକେ ମନ୍ ତ ଲାଗେନି। ଶୀତ୍ ମାସର୍ ଦିନେ ଦୁଆରେ ଏଖା ଥିବାକେ ମନ୍ ଲାଗ୍ସି। ତ ହେଥିର୍ ଲାଗି ଦୁଆରେ ଯଦି ରାନ୍ଧବ ତ ଦୁଆରେ ଖରାରେ ବି ବସି ପାରବ, ଚୁଲସାଲେ ବି ବସି ପାରବ, ତମର୍ ମନ୍ ଯେନ ବି ବସି ପାରବ। ଆର୍ ଘରକେ ଯଦି ସମ୍ଭବ ହେଲେ ତ ଯେନ୍ ବତର ଶୀତ୍ ଲାଗୁଛେ ଯେ କାଏଁ କହେମି ଆରୁ ନି କେଁ? କାଣା ଆପଣମାନଙ୍କର୍ ବାଟେ ବି ଶୀତ୍ ଲାଗୁଛେ କାଏଁ? କମେଣ୍ଟରେ ଲେଖିଦେବ ତ, ଯଦି ଲାଗୁଛେ ହେଲେ। ଏତ୍କି ସାରା ଜିନିଷ୍ ମୁଇଁ ପଚରାସି, ଲେକିନ୍ ସେ ଭିତରୁ କିନି ବସ୍ କମେଣ୍ଟ ଆଏସି, ହଁ ଗୋ ଦିଦି, ହଇ ଗୋ ଦିଦି, ଏନ୍ତା ଗୋ ଦିଦି, ହେନ୍ତା ଗୋ ଦିଦି। ତ ବହୁତ ସାରା ଲୋକ୍ କିନି ବାକି କମେଣ୍ଟ କରିଥିଲେ, ଦିଦି ଆମେ ଇ ଜାଗାରୁ ଦେଖସୁଁ ବୋଲିକରି। ଏକ୍ଚୁଆଲି ବହୁତ ସାରା ଲୋକ୍ କିନି ମତେ ବହୁତ ସାରା ଭଲ୍ ପାଇବା ଦେସନ୍, ବହୁତ ସାରା ଜାଗାରୁ ଦେଖସନ୍, ମାନେ ଯେନ୍ ଯେନ୍ ଜାଗା କିନି ବି ପହଞ୍ଚି ନାଇଁ ପାରେ, ମାନେ ଆମେରିକାରେ ରହେସୁଁ ଦିଦି ଆମେ, ଫେର୍ ବି ତମର୍ ଭିଡିଓ ଦେଖସୁଁ ବୋଲିକରି କହୁଥିଲେ। ମୁଇଁ ତ ମାନେ କାଣା କହେମି ଆରୁ, ହେତ୍କି ଦୂର୍ ପତେ ଯଦି ମୋର୍ ଭିଡିଓ ଯଉଛେ ବେଲେ ମୁଇଁ କେତେ ଦୂର୍ ପତେ ପ୍ରଚାର୍ ନାଇଁ ହେତିମି। ସୋସିଆଲ୍ ମିଡ଼ିଆ ଗୁଟେ ଆଏଜ୍ ଏନ୍ତା ଜିନିଷ୍ ହେଲା ଯେ ଆମେ କିନି ଘରେ ବସିକରି ଆଗ ଭିଡିଓ କଲ୍ରେ ଆମେ ଯାହାକେ ବି ଦେଖି ପାରୁଥିନୁ, ଲେକିନ୍ ଆଏଜକା ଡେଟ୍ରେ ସୋସିଆଲ୍ ମିଡ଼ିଆ ଗୁଟେ ଏନ୍ତା ଜିନିଷ୍ ହେଲା ନା ଯେ ଆମେ ଘରେ ବସିଥାଇ କରି ଆମର୍ ଭିଡିଓଟା ବହୁତ ଜାଗାରେ ପହଞ୍ଚୁଛେ। ମାନେ ଆମେ ଯେନ୍ ଜାଗାରେ ସପନ୍ ଥି ବି ଯାଇ ନାଇଁ ପାରୁଁ, ସେ ଜାଗା ମାନକେ ବି ଆମର୍ ଭିଡିଓ ପହଞ୍ଚୁଛେ। ସେ ଜାଗାର ଲୋକ୍ ମାନେ ବି ଆମକେ ଦେଖୁଛନ୍, ଚିହ୍ନୁଛନ୍, ଜାନୁଛନ୍। ହଁ, ଆମର୍ ଭାଷା ନାଇଁ ବୁଝୁଥିବେ, ବାକି ଜାନୁ ତ ଥିବେ ଯେ ଇଟା ଭିଡିଓ କ୍ରିଏଟର୍ ଗୁଟେ ବୋଲିକରି, ନି କେଁ? କେବେ କେବେ ତ ଠକେ ପକଉଥିବେ ଘାଏ ଘାଏ। ତାପରେ ଇଟା ମୁଇଁ ଶୁଖେଇଥିଲି କପଡ଼ା ଲତା, ତ ଏଟାକେ ମୁଇଁ ଏବେକା ଚହତି ଦେସି ବୋଲି ଭାବଲି। ଆରୁ ଦେଖ, କାମ୍ କିଛି ନାଇଁ ଥିବା ବେଲେ କିନି ବହୁତ ହଦରା ଲାଗ୍ସି। ଆର୍ ମତେ ବି ହେନ୍ତା 2 ଦିନ୍ କିନି କିଛି କାମ୍ ନାଇଁ ନା ବୋଲିକରି ଏଖା ମତେ ବହୁତ ହଦରା ଲାଗୁଛେ। ତ ଇଆଡ଼କେ ମୁଇଁ ଚହତି ବସିଥିଲି, ତ ସିଆଡ଼ୁ କିନି ମତେ ଭଲ୍ ନାଇଁ ଲାଗଲା, ମାନେ ଲାଇଟିଂ ଭଲ୍ ନାଇଁ ଆସ୍ଲା, ତ ଇଆଡ଼କେ ଆସ୍ନି, ଫେର୍ ଚହତୁଛେଁ। ତ ବସ୍ ସେଟା ଥିଲା କଥା। ଆରୁ ଆପଣମାନେ କେନ୍ କେନ୍ ଜାଗାରୁ ମୋର୍ ଭିଡିଓ ଦେଖସନ୍, ମାନେ ଇଣ୍ଡିଆ ବାହାରୁ କିଏ କିଏ ଦେଖସନ୍ ଯେ ମତେ ଘାଏ ବତାବେ, ତ ମୁଇଁ ଜାନି ପାରମି ଯେ ମୋର୍ ଭିଡିଓ ଇଣ୍ଡିଆ ବାହାରକେ କେନ୍ କେନ୍ ଜାଗା ଯାଉଛେ ବୋଲିକରି। ଯେନ୍ତା କି ମତେ କମେଣ୍ଟ କରିଥିଲେ, ଆମେ ଆମେରିକାରୁ ଦେଖସୁଁ ଦିଦି ବୋଲିକରି, ତ ହେନ୍ତା। କାରଣ ଆମର୍ ଓଡ଼ିଆ ଲୋକ୍, ଆମର୍ ସମ୍ବଲପୁରିଆ ଲୋକ୍ ମାନେ ବି ବାହାର୍ ଦେଶ୍ ଯଉଛନ୍, ବେଙ୍ଗଲୋର୍ ଯଉଛନ୍, ଆମେରିକା ଯଉଛନ୍, ଲଣ୍ଡନ୍ ଯଉଛନ୍, ବହୁତ୍ ଜାଗା ଯଉଛନ୍, ଯାହାର୍ ଯେନ୍ତା କେପାସିଟି ନି କେଁ। ଆମେ ସିନା ଲିଆଡ଼୍ ଗାଁରୁ ବାହାରକେ ଯାଇ ନାଇଁ ପାରବାର୍, ଲେକିନ୍ ଦୁନିଆର୍ ଲୋକ୍ ତ ଯଉଛନ୍ ନା ଭାଇ। ତ ଆମର୍ ଖାଲି ସମ୍ବଲପୁରର କଥା ନାଇଁ କହବାର୍, ଓଡ଼ିଶା ସାରା ଲୋକ୍ ଯଉଛନ୍, ଇଣ୍ଡିଆ ସାରା ଲୋକ୍ ଯଉଛନ୍। ତ କେନ୍ କେନ୍ ଜାଗାରୁ ଦେଖୁଛ ବାହାରୁ ଯେ ମତେ ଘାଏ ବତାବ। ବାଏ ଫେର୍।